ହ୍ୟାଲୋ ଫ୍ରେଣ୍ଡ, ରେମଣ୍ଡା ମୁସ୍କାନ ୟୁଟ୍ୟୁବ୍ ଚ୍ୟାନେଲ୍‌କେ ମୁଇଁ ଫେର୍ ଥରେ ଆପଣମାନକୁ ସ୍ୱାଗତ କରୁଛେଁ। ଇଟା ହଉଛେ ପୋଜୁନ୍ତିଆ ବୁଧବାର ଦିନର ସକାଲର ଭିଡିଓ ଏ। ଇଟା ଆମେ ଝୁଲଝୁଲୁ ଆସିଛୁଁ ନଲିଆକେ। ଇଟା ଦେଖୁନ୍, କେନ୍ତା କେନ୍ତା ପୂଜା କରୁଛୁଁ ଯେ। ଇଟା ଯେନ୍ ବେଲହୁକା ଚକି ଗାଡ଼ି ଥିସନ୍, ସେଟାକେ ଝୁଲଝୁଲୁ ଆସିକରି ଯେନ୍ ପୂଜା କରସନ୍, ସେ ପୂଜା ଇଟା ଆମେ କରୁଛୁଁ। ଇଟା ଦେଖୁନ୍। ଇଟା ଏନ୍ତା କରି ପୂଜା କରି ଦଉଛୁଁ। ଇଟା ପୁରା ଝୁଲଝୁଲୁ 4:15 ହେଇଥିଲା, ଆମେ ଆସିଛୁଁ, ଅନ୍ଧାର ଅନ୍ଧାର ହେଇଛେ ଟିକେ। ଦେଖୁନ୍, ଇଟା ଆମେ ଧୂପକେ ସେନ ଥୁଇଦେନୁ, ଆଉ ସେଟାକେ ଇଟା ପୂଜା କରସନ୍, ଭୋଗ ଟିକେ ଲଗେଇ ଦଉଛନ୍। ଟିଖ୍ରି ଟିକେ ହଉ, ଲିଆ ଟିକେ ହଉ, ଯେନ୍ଟା ଭି ଭୋଗ କରିଥିନୁ ପୋଜୁନ୍ତିଆ ଲାଗି, ସେ ଭୋଗକେ ଧରିକରି ଆସିଛୁଁ, ଆଉ ଇଟା ଆମେ ପାଏନ୍ ଛଡ଼ା ଟିକେ କରିଦଉଛୁଁ। ଇଟା ସମସ୍ତେ ମିଶିକରି ପୂଜା କରୁଛୁଁ, ଦେଖୁନ୍। ଦେଖୁନ୍, ଇଟା କେନ୍ତା ପୂଜା କରାହଉଛି ଯେ। ତାପରେ ଇଟା ଦୀପକେ ଧରିକରି ତାହାକୁ ବନ୍ଦେଇ ଦଉଛୁଁ। ଇହାଦେ ଦେଖୁନ୍, ଇଟା ସେ ଚାଉଲ୍ ଆଠଟା ଆଉ ମୁଗ୍ ଆଠଟାକେ ଯେନ୍ ଧରିକରି ତିଖ୍ରି ଟିକେ ଥି ଗିଲସନ୍ ଆଉ ଯେନ୍ ଜିଉଁତିଆ ପିନ୍ଧସନ୍, ସେଟାକେ ଇଟା ମୋର୍ ଝିଅ ଦେଖ ବାଛି ଦଉଛନ୍ ଚାଉଲ୍ ଆଠଟା ଆଉ ମୁଗ ଆଠଟାକେ। ତେହେରୁ ମା ଇଟା ଦୀପ ଧରିକରି ଗଲେନ ନଲିଆନ୍‌କେ। ଦେଖୁନ୍, ଇଟା ତିଖ୍ରି ସାଙ୍ଗେ ସେ ମୁଗ୍ ଆଠଟାକେ ଆଉ ଚାଉଲ୍ ଆଠଟାକେ ଗିଲି ଦେସନ୍, ପାନି ଟିକେ ପିଇକରି ଜିଉଁତିଆକେ ପିନ୍ଧିକରି ଇଟା ତାର୍ ମାନେ ନଲିଆନୁ ବାହାରିବ। ଇଟା ଦେଖୁନ୍, ଦୀପକେ ଉହୁଲେଇ ଦେଲେ। ଆମେ ସମସ୍ତେ ଇଟା ପୂଜା କରି ସାରିଲୁନ, ଆଉ ବି ସମସ୍ତେ ଇଟା ପୂଜା କରୁଛନ୍। ଦେଖୁନ୍, ଇଟା ଆମେ ପୂଜା କରି କରି ଗନୁ। ଆହୁରି ଦେଖୁନ୍, ଇଟା ମାମାମାନେ ଆହୁରି କେତେ ଜଣ ଭିଲ୍ ଆସିଛନ୍ ପୂଜା କରି, କିଏ କେନ୍ତା ଦୀପମାନେ ଭିଲ୍ ଧରି ଧରି ଆସିଛନ୍। ଆମେ ଯେତେବେଲେ ଆଇଲୁ ତ ପୁରା ଅନ୍ଧାର ହେଇଥିଲାନ, ଏବେ ତ ଦେଖୁନ୍ ଇଟା ଉଜାଲ ଟିକେ ଦିଶଲାନ। ଇଟା ଦୀପମାନେ ଧରି ଧରି ଆଉଛନ୍। ଆଉ ବି ସମସ୍ତେ ଦେଖ ଇଟା ଆସୁଛନ୍। ଇଟା ମୋର୍ ଝିଅଟିଆନ୍ ହାଏ କରିଦେଲେ ଆମକୁ ଦେଖିକରି। ଇହାଦେ ଦେଖୁନ୍, ଇଟା ମୁସ୍କାନକେ ମୁଇଁ ପହେଲା ପୂଜା କଲିନ, ତାର୍ ଗୋଡ଼ ଟିକେ ଇଟା ଧୋଇଦେଲି। ଇହାଦେ ସିନ୍ଦୁର, ଚାଉଲ୍, କଢ଼ ତିନିଟା ବନ୍ଦେଇ ଦେମି ତାହାକେ। ଇଟା ଦେଖୁନ୍, ଦୁବ୍ ଉତରାଲି ତାହାକେ, ଇଟା ଆଠ୍ ଥର୍ ଏନ୍ତା ଉତରାସନ୍ ଦୁବ୍। ପହେଲା ସିନ୍ଦୁର ଚାଉଲ୍ ଥିନ୍ ତ ପହେଲା ହେଟା ତାହାକେ ପୂଜା କରିଦେଲି। ଇଟା ଦୁବ୍ ଥିନ୍ ଉତରେଇ କରି ଇଟା ଜିଉଁତିଆ ପିନ୍ଧାମି ତାହାକେ, ଦେଖୁନ୍। ଇଟା ଜିଉଁତିଆ ପିନ୍ଧେଇଦେଲି ତାହାକେ। ଜିଉଁତିଆ ପିନ୍ଧେଇ କରି ଇଟା ଆଲତି ଟିକେ ତାହାକେ ଦେଖେଇଦେଲି। ଆଉ ଏନ୍ତା କରି ଇଟା ଭୋଗ ଟିକେ ତାହାକେ ଖୁଏଇଦେଲି। ସେ ମତେ ଖୁଏଇଦେମି ବୋଲୁଥିଲା, ଜୁହାରଟେ ଇଟା କଲା ମତେ। ଇହାଦେ ଇଟା ତଲକେ ଗଲି, ତେହେରୁ ଆମର୍ ପରୀକେ ଇଟା ମୁଇଁ ପୂଜା କରୁଛେଁ, ଦେଖୁନ୍। ତାହାକେ ବି ଦୁବ୍ ଉତରାବାର୍‌କେ ଇଟା ସିନ୍ଦୁର ଟିକେ, ଚାଉଲ୍ ଟିକେ ଝିଣ୍ଟି ଦେଲି, ତାହାକେ ବି ହେନ୍ତା ବନ୍ଦେଇ ଦେଲି। ତାହାକେ ବି ଏନ୍ତା ଦୁବ୍ ଉତରେଇ ଦେଲି ଆଠ୍ ଥର୍। ତାହାକେ ବି ଏନ୍ତା ଜୁନ୍ତିଆ ଟିକେ ପିନ୍ଧେଇ ଦେଲି, ଦେଖୁନ୍। ଇଟା ଆସିଗଲା ଆମର୍ ବବଲୁକେ, ଇହାଦେ ଇଟା ପୂଜା କରୁଛେଁ ଦେଖୁନ୍। ତାର୍ ଭିଲ୍ ଗୋଡ଼ଟା ଟିକେ ଧୁଇଦେଲି। ତାହାକେ ଭିଲ୍ ହେନ୍ତା ଚାଉଲ୍, ସିନ୍ଦୁର, କଢ଼ ତିନ୍ ପହେଲା ବନ୍ଦେଇ ଦଉଛେଁ ଦେଖୁନ୍। ଦୁବ୍ ଉତରେଇ କରି ଇଟା ତାହାକେ ବି ଜୁନ୍ତିଆ ପିନ୍ଧଉଛେଁ ଦେଖୁନ୍। ଇହାଦେ ଆମର୍ ଇଟା ସାନ୍ ବୁଆ ଆସ୍ଲାନ, ଇଟା ମୋର୍ ଦେରାନ୍, ତାର୍ ମାନେ ସେ ଇଟା ତାର୍ ପୂଜା ଆରମ୍ଭ କଲାନ। ପହେଲା ଆମର୍ ପରୀକେ ପୂଜା କରଛେ। ଆମେ ଦୁହି ଭୁଆସେନ୍ ମିଶିକରି ଆମର୍ ତିନ୍ହି ଛୁଆକେ ପୂଜା କରସୁଁ। ଦେଖୁନ୍, ଇଟା କେନ୍ତା ସେ ଭିଲ୍ ପୂଜା କରୁଛେ। ସେ ଭିଲ୍ ଇଟା ଦୁବ୍ ଉତରେଇ ଦେଲା ଦେଖୁନ୍ ଆର୍ ଥର୍। ଇହାଦେ ସେ ଭିଲ୍ ଇଟା ବବଲୁକେ ଆମର୍ ପୂଜା କରବା ଯେ ଗୋଡ଼୍ ଧୋଇଦେଲା, ତାହାକେ ଭିଲ୍ ହେନ୍ତା ଚାଉଲ୍, କଢ଼ ତିନ୍ ପହେଲା ବନ୍ଦେଇ ଦଉଛେ ଦେଖୁନ୍। ଦୁବ୍‌କେ ସେ ବି ଉତରେଇ ଦେଲା ଦେଖୁନ୍। ଇହାଦେ ଇଟା ମୁସ୍କାନ୍‌କେ ଭିଲ୍ ପୂଜା କଲାନ ଦେଖୁନ୍। ତାହାକେ ବି ଚାଉଲ୍ ସିନ୍ଦୁର୍ ଥିନ୍ ପହେଲା ବନ୍ଦେଇ ଦେଲା ଏନ୍ତା ଦେଖୁନ୍। ଇହାଦେ ଦେଖୁନ୍, ଇଟା ମା ଷ୍ଟାର୍ଟ କଲେ ତାଙ୍କର୍ ପୂଜା। ଇଟା ତାଙ୍କର୍ ବଡ଼୍ ପୁଅକେ ପହେଲା ପୂଜା କରୁଛନ୍। ତାହାକୁ ଇଟା ଦୁବ୍ ଉତରେଇ ଦଉଛନ୍ ଦେଖୁନ୍। ଇହାଦେ ଇଟା ସାନ୍‌ଟା ଆମର୍ ଗିର୍ଧାରୀକେ ପୂଜା କରୁଛନ୍। ତାହାକୁ ବି ଏନ୍ତା ପହେଲା ବନ୍ଦେଇ ଦେଲେ। ଦୁବ୍ ଉତରେଇ ଦଉଛନ୍। ମୁସ୍କାନ ସିଆଡ଼ୁ ଗନୁଛେ କେତେ ଥର ହଉଛେ ବୋଲି ମୋରଟା ହଲେଇ ହଲେଇ। ଇଟା ପରୀ ଆମର୍ ତାର୍ ବାପାକେ ପହେଲା ଇଟା ପୂଜା କଲାନ, ସେ ବୋଲି ଇଟା ପୋଜୁତ୍ୟା କରିଛେ ବୋଲଛେ। ତାର୍ ବାପାର୍ ଖନ୍ଦେ ଇଟା ଟାୱେଲଟେ ପକେଇଦେଲା, ଜୁହାରଟେ କରୁଛେ। ମା ଇଟା ତାକର୍ ପୁଅକେ ଟାୱେଲଟେ ଦେଲେ। ଇଟା ମୁସ୍କାନ ଏବେ ତାର୍ କାକାକେ ପୂଜା କରୁଛେ। ସେ ବି ଇଟା ବନ୍ଦଉଛେ, ଦେଖୁନ୍, ଦୁବ୍ ଉତରଉଛେ। ଇଟା ମୁସ୍କାନ ଇହାଦେ ତାର୍ ବାପାକେ ଇଟା ଦେଖ ପୂଜା କରୁଛେ। ପହେଲା ପରୀ ପୂଜା କରିଦେଲା କି ତେହେରୁ ଇଟା ମୁସ୍କାନ ଭିଲ୍ ପୂଜା କଲାନ ଦେଖୁନ୍। ସେ ବି ସିନ୍ଦୁର ଟିକେ ମଖେଇ ଦେଲା। ଆମେ ଯେନ୍ତା ଯେନ୍ତା କରୁଛୁଁ, ସେ ଛୁଆମାନେ ବି ସେନ୍ତା ସେନ୍ତା ପୂଜା କରୁଛନ୍। ଏଇଟା ହଁ, ତାର୍ ପୁଅମାନେ ନାଇଁ କର, ସାନ୍ ପୁଅ। ଆମେ ଦୁଇ ଜଣ କରମୁ ବୋଇଲେ ବି ଯେ ପୂଜା। କରୁଛନ୍ ଏଇଟା। ଠିକ୍ ଅଛି। ଜେ ଜେ କର। ଆରୁ ଇଟା ଆମର୍ ପରୀ ଭିଲ୍ ପୂଜା ଟିକେ କରୁଛେ ଦେଖୁନ୍। ସେ ବି ହେନ୍ତା ଦୁବ୍ ଚାଉଲ୍ ସବୁ କଢ଼କେ ବନ୍ଦେଇ ଦେଲା ଆଉ। ଇହାଦେ ଇଟା ମୋର୍ ସାନ୍ ଝିଅ ଆସ୍ଲେ, ତାଙ୍କର୍ ଇଟା ବଡ଼୍ ପୁତ୍ରାନ୍ ତ ବେଲେ ସେ ଭିଲ୍ ଇଟା ପୂଜା କରୁଛନ୍ ଦେଖୁନ୍। ସେ ବି ଏନ୍ତା ଦୁବ୍ ଉତରେଇ ଦଉଛନ୍ ଦେଖୁନ୍। ଇହାନିକା ଇଟା ଆମର୍ ଗିର୍ଧାରୀକେ ଫେର୍ ପୂଜା କରୁଛନ୍, ଦେଖୁନ୍ ଆଦେ। ଆମର୍ଟା ସମସ୍ତେ ହେନ୍ତା ପୂଜା କରସୁଁ। ମା ଭିଲ୍ ସବକୁ ପୂଜା କରସନ୍ ତାଙ୍କର୍ ଛୁଆ ପିଲା, ବେଲେ ଝିଅ ଭିଲ୍ ତାଙ୍କର୍ ସବୁ ଛୁଆ ପିଲାକେ ମିଶିକରି ଏନୁକା ଭିଲ୍ ଆମେ ପୂଜା କରସୁଁ। ଦୁହି ଜଣ ମିଶିକରି କରସନ୍। ଆମେ ଦୁହି ଭୁଆସେନ୍ ଭିଲ୍ ହେନ୍ତା ମିଶିକରି କରିଛୁଁ ଦେଖୁନ୍। ମୁସ୍କାନ। ମା ଏବେ ଇହାଦେ ପୂଜା କରୁଛନ୍। ଦେଖୁନ୍, ଇଟା ଆମର୍ ସାନ୍ ଝିଅର ତାଙ୍କର୍ ଇଟା ବଡ଼୍ ପୁଆନ୍ ଚିନ୍ମୟ, ତାହାକୁ ଭିଲ୍ ମା ପୂଜା କରୁଛନ୍। ଇହାନିକା ଇଟା ସେ ଆମର୍ ନିନିକେ ପୂଜା କରୁଛନ୍, ମାନେ ମୋର୍ ନନ୍ଦକେ। ଏହା ଦେଖୁନ୍, ଇଟା ରାଜେଶ ଆମର୍ ସାନ୍‌ଟା, ତାହାକୁ ବି ପୂଜା କରିଦଉଛନ୍। ଇଟା ମୁସ୍କାନ ଆଉ ପରୀ, ଇଟା ତାର୍ କାକାକେ ଦେଖ କେନ୍ତା ପୂଜା କରୁଛନ୍ ଯେ। ଦୁହି ଜଣ ମିଶିକରି ଇଟା କିଏ କଢ଼ ବେଲେ କିଏ ଦୁବ୍ ଚଘଉଛେ। ଇଟା ଦୁହି ଜଣକର୍ ମିଶିକରି ଦେଖୁନ୍, ଝନେ ସିଆଡ଼େ ପୂଜା କରୁଛେ ବେଲେ ଝନେ ଇଆଡ଼େ ଇଟା ଦୁବ୍ ଲଟାକେ ଉତରଉଛେ ଦେଖୁନ୍। ଆମର୍ ଭିଡିଓଟା କେନ୍ତା ଲାଗଲା କହେବେ, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବେ। Thank you.